ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଏଇଟା ଦେଖୁନ୍, ବହୁତ ଦିନର ଭିଡ଼ିଓ ସବୁ ରହିଯାଇଥିଲା, ତ ମୁଇଁ ମଝିଥି ଗ୍ୟାପ୍ କରିଦେଇଥିଲି, ନି ଦଉଥିଲି, ତ ସେଥିର୍ଲାଗି ଆଜକା ଭାବଲି ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରସିଁ କହିକିରି। ଆଉ ଏଇଟା ଦେଖୁନ୍, ମୋର୍ ରୁଟି ଆଉ ଭଜା। ତ ଗଧା ବୁଡ଼ା କରିକିରି ସାରିଦେଲିନ ମୁଇଁ। ସକାଲର ଟାଇମ୍ ହେଇଯାଉଥିଲା ଏଇଟା 10:30। ତ ଇନେ ମୁଇଁ ରୁଟି ଗୁଟେ ଆଉ ଫାଲେ, ଆଉ ଏଇଟା ଭଜା ଆନିଛେଁ, ଆଲୁ ଭଜା। ତ ଏଟା ନାସ୍ତା ପତ୍ର ବି ଠିକ୍ ନ ହେଇଗଲା। ତାରପରେ ଦେଖୁନ୍, ଏଇଟା ବାହାର ଆଡ଼େ ଟିକେ ବାହାରଲି, ଆଉ ନଜାରା ପୁରା ଏନ୍ତା ଅଛେ ବାହାରର। ଦେଖୁନ୍, ଦୁଗା, ପାଏନ୍, ବର୍ଷା ଏନ୍ତା ସବୁ ଚାଲିଛେ। ଆଉ ଏଇଟା ହେଇଗଲାନ 8-10 ଦିନର ଭିଡ଼ିଓ, 8 ଦିନ ତ ହଁ, 7 ଦିନ କେତେ ହେଇଗଲାନ ଏଇଟା। ସେ ରାକ୍ଷୀ ପୁନିର ନେକ୍ସଟ ତ ଏଇଟା ଭିଡ଼ିଓଟା ଥିଲା। ତ ଦେଖୁନ୍, ଏନେ ସୁଜି ଟିକେ ଏଇଟା ମୁଇଁ ଘାଟୁଛେଁ, ଯେନ୍ଟା କି ଉପମା ବନାବି। ଆଉ ଉପମା ବନାଲେ ଟିକେ ସୁବିଧା ହେବା କହିଲୁ, ଏଇଟା ସୁଜି ନ ବନେଇ ପକଉଁ କହିକିରି କହିଲି। ଏଇଟା ସୁଜିକେ ଟିକେ ଭାଜି ଦଉଛେଁ। ତାରପରେ ଆଲୁକେ ଭଜା ହେବା, ଆଉ ତାର ଉପରେ ମିର୍ସିଙ୍ଗା ପତର ବି ଆନି କହିଛେଁ। ତ ଏଇଟା ସବୁ ନାସ୍ତା ଫେର୍ ହେଇଯିବା। ମୁଇଁ ତ ରୁଟି ଖାଇ ପକାଲିନ, ଆଉ ଏଇଟା ବାକି ମାନଙ୍କର ଲାଗି। ତ ଏଇନେ ଦେଖୁନ୍, ଭିଡ଼ିଓ ମାନେ ବିଲକୁଲ ବି ନି ଦଉଥିଲି, ତ ଆପଣମାନେ ଭାବୁଥିବେ କାଣା ହେଲା କାଣା ନି କହିକିରି। ଆପଣମାନେ ବି ଟିକେ ବହୁତ ସାରା ମୋର୍ ଭିଡ଼ିଓ ମାନେ ଦେଖୁଥିଲେ ମୁଇଁ ଯେତେବେଲେ କଣ୍ଟିନ୍ୟୁ ଦଉଥିଲି, ଆଉ ଏଖେନ୍ ମଝିରେ କଣ୍ଟିନ୍ୟୁ ଦେଇ ନି ପାରବାର୍, ଫିର୍ ବି ଚେଷ୍ଟା କରୁଛେଁ ମୁଇଁ କଣ୍ଟିନ୍ୟୁ କରବାର୍ ଲାଗି। ତ ଆପଣମାନେ ସପୋର୍ଟ କରବେ ଟିକେ, ଆଉ ପହିଲେ ଯେନ୍ତା ଭଲ ପାଇବାର୍ ଦଉଥିଲେ ହେନ୍ତା ଭଲ ପାଇବାର୍ ଦେବେ ଆପଣମାନେ। ତ ଏଇଟା ଦେଖୁନ୍, ମୋର୍ ଭଜା ବି ଏଇଟା ହେଇଗଲାନ। ଭାଜିକିରି ତାର ଉପରେ ମୁଇଁ ସୁଜିକେ ଦେଇକିରି ଏଇଟା ଉପମା ବନାବି, ଆଉ ଏଥି ଚିନି ଆଉ ନୁନ୍ ଦୁଇଟା ମିକ୍ସ କରିକିରି ଦେବି। ତ ଏନ୍ତା ସବୁ ଚାଲିଛେ। ଦେହ ଟିକେ ଭଲ୍ ହେଲାନ, ହେଲେ ବି ମୋର୍ ଯେନ୍ ଅପରେସନ୍ ବେଲନୁ ଟିକେ ଏବେ 2 ମାସ୍ ଏଇଟା ହେଇଗଲା, 2 ମାସ୍ ଆଉ 2 ଦିନ ହଉଛି ଆଜି ଡେଟ୍‌ରେ କହୁଁ। ତ ଏଇ ଭିଡ଼ିଓ ଯେବେ ଯିବା ସେ ଦିନଟାକେ ଧରଲେ 2 ମାସ୍ 2 ଦିନ ହଉଛି। ତ ଏନ୍ତା ସବୁ ଚାଲିଛେ କହୁନ୍, ଆପଣମାନେ ଫିର୍ କମେଣ୍ଟ କରିକି କହିବେ। ସେଥିଲାଗି ମତେ ଟିକେ ପ୍ରୋବ୍ଲେମ୍ ହଉଥିଲା। ତ ଏବେ ଟିକେ ଠିକ୍ ଠାକ୍ ଲାଗଲାନ, ସବୁ ଭଲ୍ ଲାଗୁଛେ। ଆଉ ସେଥିଲାଗି ଏଟା ଭାଞ୍ଜି ବି ପଲେଇ ଗଲେନ, ତାମାନେ ଘର୍ ପଲାଲେ, ରହିଲେ 2-3 ଦିନ। ଯେନ୍ ରାକ୍ଷୀ ପୁନିରେ ଆସିଥିଲେ, ବହୁତ ଏନ୍ଜୟ କର୍ନୁ, ବହୁତ ଭଲ୍ ଲାଗଲା। ଆଉ ଇ ଭିଡ଼ିଓଟା ମୁଇଁ ଟିକେ ଲେଟ୍‌ରେ ଦଉଛେଁ, ଆପଣମାନକେ ସେୟାର କରୁଛେଁ। ତ ବୁଲିକି ଯାଇଥିଲେ ଭାଞ୍ଜି ଆଉ ବି ନନି ଛୁଆ ଏଗୁରା ସମସ୍ତେ ବାହାର ଆଡ଼େ, ଆଉ ମୁଇଁ ତ ହେନ୍ତା ଇନ କାହିଁ ଯାଇ ନି ପାରବାର୍ ନ, ଘରେ ସବୁବେଲେ ଖାଲି ଅଛେଁ। ତ ଇନ ରେଡ଼ି ହେଇଗଲା ମୋର୍ ଉପମା। ତାରପରେ ଏଇଟା ତରକାରୀ ବନା ହଉଥିଲା। ନନି ଛୁଆ ଏଇଟା ବୁଲି ବୁଲା କରି ଆସିଲେ, ଆଉ ଏଇଟା ଫେର୍ ତରକାରୀ ଟିକେ ବନେଇ ଦେସି କହିଲା, ଯେନ୍ଟା କି ପ୍ରେସର୍ କୁକର୍‌ରେ ବନା ହଉଛି। ଏଇଟା ଦେଖୁନ୍, ମଟର୍ ଆଉ ଆଲୁ ଆଉ ଏଇଟା ପୋଟଲର। ତ ଆଉ ଏଇଟା ଦେଖୁନ୍, ପୁରା ସେ ତଲ୍ ଆଡ଼େ ଟିକେ ମସଲାଟା ଲାଗଲା ଲେଖି ହେଇଯାଇଛେ, ମାନେ ଲଟକି ଯାଉଥିଲା। ଅଏଲ୍ କମ୍ ଦିଆ ହେଇଛେ ସେଥିଲାଗି। ଆଉ ଏଖେନ୍ ଅଏଲି ଜିନିଷ୍ ବେଶୀ ଖାଇବାଟା ହିଁ ମନା ଏ। ମୁଇଁ ତ ନିଜେ ନ କଣ୍ଟ୍ରୋଲ କରୁଛେଁ କି ନି ଖାଉଁ ହେତ୍କି ଲେଖା ଅଏଲ୍ କହିକିରି, ମସଲା ବି ବହୁତ କମ୍। ତ ଆଗେ ବହୁତ ସାରା ଖାଉଥିଲି। ଆଉ ଇ ଯେନ୍ ମୋର୍ ଯେନ୍ ଫାଇବ୍ରଏଡ଼ର ଯେନ୍ ଅପରେସନ୍ ହେଲା, ତାର୍ ପରେ କା ମତେ ବହୁତ ଡର୍ ଲାଗୁଛେ କି ବେଶୀ ଅଏଲି ଜିନିଷ୍ ଖାଇବାର୍ ଲାଗି ଡର୍ ଡର୍ ଲାଗୁଛେ ନ। ବେଲେ ଏଟା ନନିକେ କହିଲି ବେଲେ ହେ ବନଉଥିଲା। ତ ଏଇଟା ବୁଲିକି ଯାଇଥିଲେ ଦେଖୁନ୍ ବାହାର ଆଡ଼େ ଟିକେ। ତ ଏଇଟା ସବୁ ସର୍ଟରେ ମୁଇଁ ବନା ହେଇଥିଲା ବେଲେ ଏଥି ମୁଇଁ ଆପଣମାନକେ ସେୟାର କରିଦଉଛେଁ। ଦେଖୁନ୍, ଲଙ୍ଗ୍ ଆଉ ସର୍ଟ ଏକା ସଙ୍ଗେ ବନାବେ ବେଲେ ହୁଏନି। ଗୋଟେ ମୋବାଇଲରେ କେନ୍ତା ହେବା କହୁନ୍ତୁ ନ? ବେଲେ ସେଥିଲାଗି ଏଇଟା ନେଇକିରି ଆସିଥିଲେ, ସର୍ଟ ଭିଡ଼ିଓ ବନେଇଥିଲେ। ଆଉ ମୋବାଇଲ ନେଇ ଯାଇଥିଲେ ତ, ବେଲେ ମୁଇଁ କହିଲି ଯେ ଆନିକିରି ଆସବ, ମୁଇଁ ଇ ଭିଡ଼ିଓ ସବୁ ଅପଲୋଡ଼ କରବି କହିକିରି କହିଲି, ବେଲେ ଏଟା ନେଇକିରି ଆସିଥିଲେ ଭିଡ଼ିଓ ସବୁ ସୁଟ୍ କରିକିରି। ତ ଏଇଟା ଭାଞ୍ଜି ଆଉ ବି ଯାଇଥିଲେ ବୁଲବାର୍ ଲାଗି। ଦେଖୁନ୍, ଆସିଲେ ତାପନେ ବି ବୁଲବାର୍ ଲାଗି ଟିକେ ଭଲ୍ ପାଏସନ୍, ଆମର୍ ଜାଗା ମାନକେ ଟିକେ ଗାଁ ଗହଲି ମାନକେ ଭଲ୍ ଲାଗ୍ସି ନା। ତ ତାପନେ ତ ଟାଉନରେ ରହେସନ୍, ଆପଣମାନେ ଜାନିଛନ୍ ରେଙ୍ଗାଲିରେ। ତ ସେ ତ କାହିଁ ବାହାରନ୍ ନାଇଁ ସେଠାନୁ, ତ ଇନେ ଆଇଲେ ଟିକେ ଭଲ୍ ଲାଗ୍ସି। 2-3 ଦିନ ଯେନ୍ ରହିଲେ, ଏଟା ବି କାମ୍ ଧନ୍ଦା ଏଇଟା ସେଟା କରିକିରି ଘରେ ନ ସରିଗଲା। ତ ଛୁଆମାନଙ୍କର ସାଙ୍ଗେ ଏଟା ବୁଲିକି ଯାଇଥିଲେ। ଆଉ ବାହାରେ ଦେଖୁନ୍, ବହୁତ ବଢ଼ିଆ ଲାଗ୍ସି। ଏଇଟା ନୂଆ ରୋଡ଼ ବନୁଛେ ଆମର୍ ସାଇଡ଼ରେ। ଘରନୁ ନି ହେଲେ ବି ହାଫ୍ କିଲୋମିଟର କେତେ ହେବା, 1 କିଲୋମିଟର ବି ନି ହୁଏ କି ହେବା ଯେ ହେନ୍ତା ପାଖେ ନ ଅଛି କହୁନ୍ ନ। ତ ବୁଲିକି ଯିସନ୍ ସବୁବେଲେ। ଓଭର ବ୍ରିଜ୍ ବନୁଛେ ବହୁତ ବଢ଼ିଆ ସେ ଜାଗାଟା। ଆଉ ଦେଖୁନ୍, ପୁରା ବାଦଲଟା ବି ବହୁତ ବଢ଼ିଆ ଦେଖା ଯାଉଥିଲା ଦେଖୁନ୍ ପୁରା। ତ ଏନ୍ତା ସବୁ ଚାଲିଛେ, ଛୁଆମାନଙ୍କର ସୁଟିଂ ଫୁଟିଂ ଏଇଟା ସବୁ କରୁଥିଲେ। ଆପଣମାନେ ତ ଦେଖି ସାରିଥିବେ ନ, ମୁଇଁ ସର୍ଟରେ ଦେଇଛେ। ମୋର୍ ଇନଷ୍ଟାରେ ମୁଇଁ ସବୁବେଲେ ସର୍ଟ ଭିଡ଼ିଓ ଦଉଛେ, ଆପଣମାନେ ଇନଷ୍ଟାରେ ଯାଇକିରି ଚେକ୍ କରବେ, ରିଲ୍ସ ମାନେ ସବୁ ବନା ହଉଛି। ମୋର୍ ଇନଷ୍ଟାର ଆଇଡିଟା ହଉଛେ କୁମୁଦିନୀ89 ଏ। ତ ଆପଣମାନେ ଟିକେ ଦେଖିବେ ସେଠାନୁ ଇନଷ୍ଟାରେ କେ ଯାଇକିରି, ଇନଷ୍ଟାଗ୍ରାମରେ ବେଶୀ କରି ଏଖେନ୍ ସର୍ଟ ଭିଡ଼ିଓ ମାନେ ଲୋଡ଼୍ କରୁଛେଁ। ୟୁଟ୍ୟୁବ୍ରେ ବି ଦେଉଛେଁ, ଆପଣମାନେ ଦେଖବେ, ଏନ୍ଜୟ କରବେ ବହୁତ, ଆଉ କମେଣ୍ଟ କରବେ, ଫଲୋ କରବେ, ଲାଇକ୍ କରବେ, ଯାହା ଯାହା ଅଛେ ସବୁ କରବେ। ତ ଚାଲୁନ୍ ଫିର୍ ଆଜିର୍ ଯାହା ବି ଅଛେ ମୁଇଁ ଆପଣମାନକେ ଇଟା ସେୟାର କରୁଛେଁ। ବହୁତ ଛୋଟିଆଟା ମୋର୍ ଭିଡ଼ିଓଟା, ତ ଆଶା କରୁଛେଁ କି ଆପଣମାନକେ ସମସ୍ତଙ୍କେ ଟିକେ ଭଲ୍ ଲାଗ୍ବା ବୋଲିକିରି। ଆଉ ଇଟା ଘର୍ ଆସିକିରି ଦେଖୁନ୍, ଆମର୍ ସାରୁ ଜଗା ହେଇଥିଲା, ବାଏଲ୍, ସରି, ବାଏର୍, ବାଏଲ୍ କହୁଛେଁ। ତ ଇଟା ବାଏର୍ ଆଡ଼େ ମୁଇଁ ଥିଲି ବେଲେ ଇଟା ଦେଖୁନ୍ ଭିଡ଼ିଓ ସୁଟ୍ କରିଥିଲି। ଇଟା ଦୁତରା ଫୁଲ୍ ଏ, ହ୍ୱାଇଟ୍ର, ଆଉ ଗୁଟେ ଥିସି ନିଲିଆ କଲର୍, ଯେନ୍ ବାଇଗନି ଟାଇପ୍ର ଥିସି, ସେଟା କଲା ଦୁତରା କହେସନ୍ ସେଟା। ତ ଇଟା ଦେଖୁନ୍ ହ୍ୱାଇଟ୍ର ହେଇଥିଲା, ତ ଇଟା ମୁଇଁ ସର୍ଟ ଭିଡ଼ିଓ ବନେଇଥିଲି, ବହୁତ ବଢ଼ିଆ ଦେଖାଯିସି। ଆଉ ଇ ଦୁଇଟାର ବୁଦ୍ଧି ଦେଖୁନ୍, ଇଟା ନନି ଛୁଆ ସଙ୍ଗେ ଯାଇଥିଲେ ଇଟା ବୁଲବାର୍ ଲାଗି। ଇଟା ଟିଉସନ୍ ପଢ଼ିକେ ଆସନ୍, ନନି ଛୁଆଟା ପଢ଼ାସି। ଇମାନଙ୍କର ଦେଖୁନ୍, ପୁରା ସେ ଖେତ୍ ଖଲା କିଛି ନି ମାନବାର୍, ଆଉ ଇଟା ପୁରା ସେ ତାଙ୍କର୍ ସାଇକେଲ୍ ନେଇକିରି ଯାଉଛନ୍। ଆଉ ଇଟା ବି ପଡ଼ି ହବଡ଼ି ହେବାର୍ ବେଲା ନି, ତ ଇଟା ନନି ଛୁଆ ସୁଟ୍ କରିଥିଲା। ଛୁଆମାନଙ୍କର ସାଙ୍ଗେ ବହୁତ ସାରା ଛୁଆ ଯିସନ୍, ସମସ୍ତେ ବୁଲି ଆସନ୍। ଇଟା ବେଶୀ ଦୂର୍ ନିନ ନା, ପାଖେ ଅଛେ ତ ଭଲ୍ ଲାଗ୍ସି ଟିକେ। ଉପର୍ ବେଲା ଯେନ୍ଟା କି 4:30, 5 ବଜେ, ଆଉ ଆସିକିରି ଫେର୍ ଟିଉସନ୍ ପଢ଼ାସି ବଡ଼ ନିନି ଛୁଆମାନକେ। ତ ସେଟା ସାଙ୍ଗ ହେଇଯାଇଛନ୍ ଏଖେନ୍ ପୁରା ବହୁତ ବଢ଼ିଆ ଫ୍ରିଲି। ତ ଏଟା ବୁଲି ବୁଲା କରି ଆସନ୍ ଆର୍ ଟିଉସନ୍ ପଢ଼ିକାନି ବସସନ୍ ସେମାନେ ବି। ତ 2 ଦିନ ଇଟା ଛୁଟି ଥିଲା କିନି, ରାକ୍ଷୀ ପୁନିର ହେନ୍ତା 2 ଦିନ କେତେ ଛୁଟି ଥିଲା। ତ ସେଥିର୍ ଲାଗି ଇଟା ଛୁଟି ଥିଲେ ବି ଛୁଆମାନେ ଆସନ୍ ବୁଲି ବୁଲା କରି, ଟିଉସନ୍ ନି କଲେ ବି। ଆଉ ତାଙ୍କର୍ ଟାଇମ୍ ଟେବୁଲ୍ ନିନ ଟିଉସନ୍ରେ ବି, ଯେତେବେଲେ ବୁଲବାର୍ ଥିବା ହେଲେ ପଲେଇ ଯିସନ୍, ଆଉ ଫେର୍ ଆସିକିରି ଆଉ ଘଣ୍ଟେ 1.5 ଘଣ୍ଟା ମାନେ ଏକ୍ସଟ୍ରା ପଢ଼ି ପକାସନ୍, ଯେନ୍ଟା କି ତାଙ୍କର୍ ଟାଇମିଂ ଯେନ୍ ଟାଇମ୍ ଥିସି ସେଟା ଆଉ ଘଣ୍ଟେ ମାନେ ବସିକିରି ପଢ଼ି ପକାସନ୍। ତ ମେକଅପ୍ ହେଇଯିସି ତାଙ୍କର୍ 2 ଘଣ୍ଟା ପଢ଼ବାର୍ ଏଟାକେ। ତ ହେନ୍ତା ସବୁ ଚାଲିଛେ କହୁନ୍ ତ ନ। ଆଉ ଆଜ୍ ନୁ ଦେଖୁଛେଁ ମୁଇଁ ଆପଣମାନକେ କଣ୍ଟିନ୍ୟୁ ଭିଡ଼ିଓଟା ଦେବି ଭାବୁଛେଁ, ଆପଣମାନେ ବି ଟିକେ ସପୋର୍ଟ କରବେ। କାଁଜେ କହିଲେ ଦେଖୁନ୍, ଦେହ ଭଲ୍ ନି ଥିଲେ ନା କିଛି ବିଲକୁଲ ଭଲ୍ ନି ଲାଗେ। କାଁଜେ କହିଲେ ନା ଭିଡ଼ିଓ ଏଡ଼ିଟିଂ କରିକି ମନ୍ ଲାଗ୍ସି, ନା ଭିଡ଼ିଓ ବନାବାର୍ ଲାଗି ଇଣ୍ଟରେଷ୍ଟ ଲାଗ୍ସି। ଦେହ ଭଲ୍ ଥିଲେ ସିନା ଯେ ସବୁ କରବେ। ଆଉ ଏଖେନ୍ ତ ତିହାର୍ ବାହାର୍ କହୁଁତନି ଫେର୍ ଲାଗି କରି ଅଛେ ପୁରା। ସେନୁ ଏବେ ଫେର୍ ଆଦେ ପଲେଇ ଆସ୍ବା ଆମର୍ ନୂଆଖାଇ, ନୂଆଖାଇ ପରେ ଫେର୍ ପଲେଇ ଆସ୍ବା ଦଶହରା। ତ ହେନ୍ତା ଚାଲିଛେ କହୁଁତନ। ତ ନୂଆଖାଇରେ ଫେର୍ କାମ୍ ଧନ୍ଦା ତ ବେଶୀ ପଡ଼ିଯିସି, ଆଉ ମୁଇଁ ତ ବେଶୀ ହେଭି କାମ୍ ନି କରବାର୍, ଯେତ୍କି ମୋର୍ ଦ୍ୱାରା ହଉଛେ, ସେ କାମ୍ ମାନେ କରୁଛେଁ। ତ ଆଜିର୍ ଭିଡ଼ିଓଟା ଏତ୍କି ସବୁ ଥିଲା। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।